ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ୱେଲକମ୍ ସବକେ ଆଜିର ମୋର୍ ଭ୍ଲଗ୍‌କେ। ଦଶହରା ଲାଗି ସ୍କୁଲ୍ ଛୁଟି ହେଲା ବୋଲି ଦିଦି ଆଉ ମୁଇଁ ବାହାରି ପଡ଼ଲୁ ଆମର୍ ଗାଁକେ। ଆଉ ଆଜି ହଉଛେ ଆମର୍ ଘରର ଦେବତା ପୂଜା, ଯେନ୍ଟାକି ଆମେ ସେବା ଦେସୁଁ ଆମର୍ ଘରେ। ଆଉ ଆମର୍ ଗାଁର ଯେନ୍ ଇଷ୍ଟ ଦେବୀ ଅଛନ୍ ମା ଘଣ୍ଟେଶ୍ୱରୀ, ତାଙ୍କର୍ ପୂଜା କାଲି ଥିଲା। ଆଉ ଆଜି ଆମର୍ ଘରର୍ ପୂଜା ଅଛେ ବସ୍ତରନ୍ ମା'ର। ତ ଆମେ ସକାଲୁ ସେଥିର୍ଲାଗି ଜଲ୍ଦି ଯିବାର୍ ଲାଗି ବାହାରିଛୁଁ। ଆସୁନ୍ ଯିମା ଆମର୍ ଗାଁ ବୁଲି। ଇଟା ରାସ୍ତାରେ ଦିଦି କହେଲା କି ମୁଇଁ ଚଲାବି, ତ ମୁଇଁ ସେତାର୍ ଲାଗି ତାକେ ଗାଡ଼ି ଦେଇଦେଲି ଆଉ ମୁଇଁ ଟିକେ ଭିଡ଼ିଓ ବନେଇ ନଉଛେଁ। ମୋର୍ ଷ୍ଟାଇଲ୍ ପୁରା କେବେ ନି ଯାଏ। ଏକ୍ଚୁଆଲି ଏତେ ଗୋରି ନି ହେଇକରି ଫିଲ୍ଟର୍ ମାରିକରି ଟିକେ ପ୍ରାଉଡ଼୍ ଫିଲ୍ କରସି। କାଁ କରମା ଆଉ, ଆମେ ତ କଲା ଲୋକ୍, ଫିଲ୍ଟର୍ ସାହାରା। ଖରା ହେଇ ଆସିଥିଲା ନ ବୋଲିକରି ମୁହୁଁ ଖରା ହଉଥିଲା ଆଉ ଟିକେ ଝାଲ୍ ବି ହଉଥିଲା। ପବନ ତ ମାରୁଥିଲା, ବଟ୍ ମତେ ଟିକେ ବେଶୀ ଗରମ୍ ଲାଗ୍ସି। କେଁ ହେଲା ଯେ କିଏ ଜାନେ, ମତେ ଟିକେ ଖରାକେ ମୁଇଁ ସହି ନି ପାରେ। ହଁ, ଥଣ୍ଡା ଯେତେ ହେଲେ ବି ଚଲିଯିବା, ବର୍ଷା ହେଲେ ବି ଓକେ, ବଟ୍ ଗରମ୍ ଲାଗଲେ ନା। ମୋର୍ ଚଷମା ଭୁଲିଗଲି ବୋଲି ମୋର୍ ଆଖି କେଡ଼େ ଛୋଟ୍ ଛୋଟ୍ ଦେଖାଯାଉଛେ। ମୁଇଁ ଭାବଲି ଟିକେ ଚାଲ ତଲ୍ ଆଡ଼ୁ କ୍ଲିପ୍‌ଟେ ନେଇଯିମା ବେଲେକେ ପୁରା କଲା। ହସି ଖେଲି ବୁଲି କିନ୍ଦ୍ରି କରି ଲାଷ୍ଟକେ ଆମେ ଟାଇମ୍ ପାସ୍ କରି କରି ପହଞ୍ଚି ଗଲୁ ଆମର୍ ଘରକେ। ତ ମୋର୍ ମା ଆମକେ ଦି ଭଉଣୀକେ ୱେଟ୍ କରିଥିଲା ବହୁତ ବେଲୁ ଆସୁଛନ୍ କହିକି। ତ ଆମକେ ଦେଖିଲା, କହେଲା କି ଘରକେ ନାଇଁ ଆସ, ବାଟେ ଅଟକ, ମୁଇଁ ତୁମକେ ଦି ଭଉଣୀକେ ବନ୍ଦାପନା କରବି ଆଉ ମୋର୍ ଘରକେ ଆନବି କହେଲା। ଆଉ କହେଲାରୁ ମୁଇଁ ଇଟା ଚପଲ ଖୁଲି ନେଲି। ତାରେ ମୋର୍ ଦିଦି ଆସୁଛେ ଆଉ କହୁଛେ କି ତାର୍ ଖାଲି ଭିଡ଼ିଓ ବନଉଛେ, ମୋର୍ ପାଦ୍‌କେ ବି ଟିକେ ଦେଖେଇ ନି ନବୁ, ଏନ୍ତି କହେଲା। ହେଲେ ମୁଇଁ କହେଲି, ହଉ ଠିକ୍ ଅଛେ, ଆ ତୁଇ ବି ଆ, ତୋର୍ ପାଦ୍‌କେ ବି ମୁଇଁ ଭିଡ଼ିଓ ବନେଇ ଦଉଛେଁ କହେଲି। ମୋର୍ ମା ଆସ୍ଲା ଆଉ ଏଟା ଗୋଡ଼ ଧୋଇ ଦଉଛେ। ଇଟା ଆମର୍ ଘରର୍ ଟ୍ରାଡିସନ୍ କହେଲେ ବି ଚଲେ, ଯେନ୍ତା କି ମୁଇଁ ଛୁଆ ବେଲୁ ବାହାରକେ ଖେଲି ଗଲେ ଘର୍ ଆସ୍ଲେ ଏନ୍ତା ବନ୍ଦାପନା କରି କରି ମତେ ଘରକେ ନିଏ। ତ ଇଟା ତ ମୁଇଁ ମୋର୍ ନ୍ୟୁ ଜବ୍‌ରେ ଜଏନ୍ କଲି ଆଉ ଆସ୍ଲି, ଆଉ ଦିଦି ତ ହେନ୍ତା ବି ଜବ୍ କରୁଛେ ବେଲେ ଏଟା ଦୁଇ ଭଉଣୀକେ ଆମକେ ବନ୍ଦାପନା କରବା ଆଉ ଘରକେ ନେବା। ମଜା କଥା ଇଟା ଏ ଯେ ମା ଆଲତି କରି ସାରସି ଦିଦିକେ ଆଉ ମତେ, ଦିଦିକେ କହେସି କି ମୋର୍ ଧନଲକ୍ଷ୍ମୀ ଆଉ ମତେ କହେସି ମୋର୍ ଗଜଲକ୍ଷ୍ମୀ। ଆସ୍ଲା ବେଲେ ଯେନ୍ କହୁଥିଲି କି ଆମର୍ ଘରେ ଆମର୍ ଦେବତା ପୂଜା ଅଛେ କହିକି, ଇଟା ଆମର୍ ଘରକେ ଆସ୍ଲା ବେଲେ ଇଟା ମୋର୍ ମା ଗୋଡ଼୍ ଧୋଉଛେ, ବନ୍ଦାପନା କରୁଛେ। ଆମର୍ ଘରର୍ ଇଷ୍ଟ ଦେବୀ ଆନ୍ ଇଟା ବସ୍ତରନ୍ ମା। ତ ବାବୁ ଆସ୍ବା, ଏବେ ଟିକେ ସିନ୍ଦୁର୍ ଟିକେ ମଖେଇ ନେବା। ବାପା ଧୂପ୍ ଧରିକରି ଆଏସନ୍। ଆସୁନ୍ ଶୁନ୍ମା କାଣା କାଣା କଥା ଲାଗବେ ଯେ। ଦେଖ, ଦେଖ। ସେ କଥା ତ। ଆମ ବସ୍ତାକେ ମଖେଇ ଦଉଛେ ନ। ସଦାଶିବ ମାଝୀ। ହଁ, ମା, ହଁ। ଦେଖ, ତୋର ବାଲ୍ ବଚ୍ଚାକେ ଦେଖ। ସବ୍ ଦେଖୁଛେ। ହଁ, ହଁ, ହଁ। ସବୁବେଳେ। ହେଲା? ହଁ। ବନାଲେ ତ ପାଇବୁ ଆର୍ ନାଇଁ ବନାଲେ ପାଇସୁ କେଁ? ବନେଇଥା ସବକେ ତୁଇ। ମା ବନେଇଛତ ନ ବୁଆ, ମୋର୍ ପୁଅ ଗୁଟେକେ ବନାଲେ ହେଲା ନ। ଇଟା ବି ବନାମି, ବୁଢ଼ୀ ବନାମି। ଚାଲ୍, ଦେ, ଶୁନ୍। ସବୁ କହି ସାରିଲା ପରେ ଦେବତା କହେସି କି ମତେ ଛେଲ୍ ପୁଟେ ଦେବୁ ପୂଜାରୀ, ମୋର୍ ଖଲାଟା ମେଲା ଯାଉଛେ ଯେ, କହେଲେ ମୋର୍ ବାପା ହଁ ହଁ ଦେମା କହେସନ୍। ଆଉ ସରିଲା ଇନ ମୋର୍ ଭ୍ଲଗ୍। ଜୟ ମା ସମଲେଇ।